Hello guys, welcome back to my new vlogs. ତ ଆମେ ଏଇଟା ପହଞ୍ଚି ଯାଇଛୁ ଆମର୍ ଗାଁ, ଦେଖୁଛ। ତ ଗାଁକେ ବୁଡ଼ା ବାଇ ଗଲାନ, ଦେଖୁଛ ନି। ତ ଦେଖମା କେନ୍ତା କାଣା ହଉଛେ ଯେ, ନୁହେଁ ତ ଆମେ ରାତିରେ ପଲାବାର୍ ଲାଗି ଜଷ୍ଟ ପଲେଇ ବି ପାରୁ ହେମୁଡୁ। ପାଏନ୍ ତ ବୁଡ଼ା ବାଇ ଗଲାନ, ଦେଖୁଛ ନି। ତ ଚାରୋ ତରଫ ପାଏନ୍ ପାଏନ୍ ଖାଲି ଅଛେ ଏଇଟା। ତ ଆମର୍ ଗାଁ ଗେରେଜ୍ ଲାନ ସେପଟୁ କରି ନଦୀ ସାଇଡ୍ ନଦୀ ଅଛି ବୋଲେ ତ ସେଥିର୍ଲାଗି ପଲେଇ ନି ପାରୁ। ବେଶୀ ହେଇଗଲା ପାଏନ୍ କିନି। ସେ କି ସାଇଡ୍? ଆମର୍ ନୂଆ ମଛୁଆରୀ ନେଉଛନ୍ ଏଇଟା। ତ ଚାରୋ ତରଫ ପାଏନ୍ ପାଏନ୍ ଲାଗିଛେ ଆମର୍ ଗାଁ। ଦେଖୁନ୍, ବୁଡ଼ା ବାଇ ଗଲାନ, ସବୁଆଡ଼େ ପାଏନ୍ ଲାଗିଛେ ତ। ଏ ଦେଖୁନ୍ ସବୁ ଆମର୍ ଗାଁ ହେଲା ସେଇଟା, ସେ ଗାଁ ଟିକେ ଲାଗି ଯାଏସି ଏନ୍ତା କିନ୍ଦ୍ରାବା ପାଏନ୍ ବେଲେ। ତ ଇଆଡ଼ୁ ଗୋଟେ ବାଟ ଅଛି, ଦେଖୁନ୍, ସେପଟକୁ ଲାଗଲାନ ସବୁ। ଏଟା ନଦୀ ଅଛି ଏପଟେ, ନଦୀରୁ ପାଏନ୍ ଡେଗଲାନ। ଆଉ ଇଆଡ଼େ ବି ଦେଖ, ଏପଟେ ବି ଦେଖ, ଏପଟେ ବି ବହୁତ ପାଏନ୍ ଲାଗଲାନ ଏଇଟା। ଏପଟେ ବି ଜୋରସୋର ପାଏନ୍ ଲାଗୁଛେ। ଦେଖ, ଚାରୋ ତରଫ ପାଏନ୍ ପାଏନ୍ ଲାଗିଛେ ଖାଲି। ଆମର୍ ଗାଁ ସେଠାନେ ଦେଖ ତ, ବାକି ଲାଗବା ବହୁତ କମ୍ ବୋଲେ ଲାଗ୍ସି ତ ହେଟା ଯେସିକା ଲାଗବା ଆଉ। ତ ଦେଖୁଛ, ଚାରିଆଡ଼େ ପାଏନ୍ ଖାଲି ଲାଗିଛେ। ଇଟା ସେ ନଦୀ ଜାଗା ଏ। ତ ଇଆଡ଼ୁ ପାଏନ୍ ଆଏସି ବେଲେ ଆମର୍ ଗାଁ ତ ପଲେଇ ନି ପାରୁ, କାଁ ଲାଗି ବେଲେ ଗେରେ ଦେସି ଆମର୍ ଗାଁ ହେନକେ ରହେଲା କି ବେଲେ ଗେରେ ଦେବା ସବୁଆଡ଼େ। ତ ଆମର୍ ଲୁମୁଡ଼ା ଗୁଟେ ଅଛନ୍ ଆରେ। ଆମର୍ ଲୁମୁଡ଼ା ଗୁଟେ ହଉଛେ ଏଇଟା ଦେଖ, ଟାୱଲଟେ ପିନ୍ଧିକରି। ତ ଇଆଡ଼େ ସବୁ ଅଛେ, ପାଏନ୍ ଏନ୍ତା ଲାଗିଛେ ଦେଖ। ଚାରୋ ତରଫ କୁହୁଡ଼ା ହି କୁହୁଡ଼ା ଦେଖୁଛ କିନି, ଚାରୋ ତରଫ ଖାଲି କୁହୁଡ଼ା ହି କୁହୁଡ଼ା। ଆମର୍ ଗାଁ ମଝିରେ ରହିଯାଇଛେ, କାଁ କର୍ମା କହ। ସିଆଡ଼େ ନଦୀ ଥାକି।